ଭଗବାନ ମହାପ୍ରଭୁକେ ଡାକି ଡାକି ସକାଲ ପାଲେ ବି ନାଇଁ ଶୁନନ୍, ତାହେଲେ ଚାଲ ଆମେ ଘରକେ ଯିମା ନ। ଆଗୋ, ଆଗୋ, ଆଗୋ! ହଏ ଗୋ ନିର୍ବାହୁ! କାଁ ହେଲା ଗୋ ମାମୁ? ଆଗୋ ନିର୍ବାହୁ! ଏ ଗାଁର ଛୁଆ କାଁ ହେଲା ରେ? ବା, ତମେ କାଣା ନିର୍ବାହୁ ବା? ମୁଇଁ ନିନି, ନିନି। ନିନି, ତୁଇ ହେଲା କା, ତୁଇ କାଣା ନିର୍ବାହୁ କା? ମୁଇଁ ମୋର୍ ବହୁର ନିନି ରେ। ମୋର୍ ବହୁର ନିନି। ତାକର ସିନି ନିନି? ତାକର ନିନି, ସିନି ନିନି। ତମର ବହୁକେ ଡାକ, ତାକର ନେ ହିସାବ କିତାବ ଅଛେ। ଏ, ଯେନା କବାଛ ମତେ କରେ ଗାଁର ଛୁଆ, ମୁଇଁ ଯେ ଘରର ମାଲିକ ରେ। ଇ ଘରର ମାଲିକ ନା? ଇ ଘରର ମାଲିକେନ ମୁଇଁ। ମାନେ ତୁଇ ଚନ୍ଦ୍ରସେନାର କନିଆ ଭେଲ? ଗାଁର ଛୁଆ, ଚନ୍ଦ୍ରସେନାର କନିଆ ବୋଲଛୁ ରେ? ଚନ୍ଦ୍ରସେନାର ବୁହେନ ରେ, ଗଜା ବଇସିଆ। ତୋର ନା କଥାବାର୍ତ୍ତା ନାଇଁ ନା। ତୁଇ ମରବୁ ଯେ। ତୋର ଟାୱାର ବି ନାଇଁ ପାଇବାର। ବୋଇଲେ କେନ୍ତା ହେଲା? ତମର ବହୁକେ ଡାକ। ସତେ କା? ହଁ, ହଁ। ଏ ନା ରେ ବହୁ। କାଇଁ ହେଲା ଲୋ ନିନି ଲୋ? ଏ ମାମୁ ଘରେ ତମକେ କାଁ ବୋଲୁଛନ୍? ମାମୁ ଘରେ କାଣା କହୁଥିଲେ? କାଁ ବୋଲୁଛ ମାମୁ? ଯେ ନାଗୋ ମାମୁ। ଓ! ମା ଗଲା ବେଲେ କାଁ ହେଲା ଯେ ବବୁଆ ସେନ ମନକେ ହେ ପଇ ଆଡୁ ଡାକସ। ହେ ପଇ ଆଡୁ ଯେତେବେଲେ ଡାକସ ଗୋ, ଅଶୋକ ଗୁଡ଼ାସି। ହେ? ଯେ କାହିଁ ଆଇଥିଲ ଆରେ କାହିଁ ପଲଉଛ? ମା, ଆମେ କାହିଁ ଆସିଥିଲୁ ନାଇଁ ଜାନି। ଆମେ ଇ ମନ୍ଦିରକେ ଗୋ ମାମୁ ଗୋ ଦର୍ଶନ କରି ଆସିଥିଲୁ। ମନ୍ଦିରକେ ସେବା କରି ଆଇଥିଲ? ହଏ, ହଏ। ମାନେ ଦର୍ଶନ କରି ଆଇଥିଲ? ହଏ ଗୋ। ଫୁଲ ପ୍ରସାଦ ପାଇଲ ଭାଲ? ଏ ମା, ଦେବାରଟା ଦେଇଛନ୍। ଫୁଲ ଦେଲେ ପ୍ରସାଦ ନାଇଁ ଦେଇ। ଇ ବୁଆ ପ୍ରସାଦ ନାଇଁ ପାଇବାର ତାଲି। ସତା ବୋଲୁଛ? ସତେ ଗୋ, ନାଇଁ ଦେଇ ପ୍ରସାଦ। ଯେ ଗୁଟେ କଥା। କାଁ କଥା ଗୋ? ଏ କମିଟିର ଆଜ୍ଞା ମାନେ କହୁଥିଲେ। କାଁ ବୋଲି କହୁଥିଲେ? ଯେ ପ୍ରସାଦ ଚିଟକା ଚୁଟକି ଚାଲିଛେ ପରେ। ସେଟା କାଣା ଚିଟକସ? ପ୍ରସାଦ ଚିଟକୁଛନ୍ ଚୁଡ଼ା ଆର୍ କଦେଲ। ମେ ସେଟା କାଣା କରବେ? ପ୍ରସାଦ ପାଇକିରି ଯିବ। ବେଲେ ଆମକେ ଦେବେ? ହଏ, ହଏ। ବେଲେ ଏଟା ନାସ୍ତା କରମୁ। ତମର ସିନି ନିନିକେ ଦେବେ। ହେନ୍ତା କା? ତତେ ଦେବେ, ଖାବୁ ଆର୍ ଯାଉ। ଇନର କଥା କହୁଛୁ, ହେ ପ୍ରସାଦର କଥା ନାଇଁ କହି। ଯେ ଯିବ ନା? ହଏ ଗୋ, ଘରକେ ଯିମୁ ନା। ଯିବାରଟା ଯିବ। ମନା ନାଇଁ। କାଁ ହେଲା ଯେ? ହେଲା ତୁମର ନା ଗାଁ ଟିକେ ଦରକାର। ନା ଗାନେ କାଣା ପାଇସ? ତମେ ବି ନାଇଁ ସୋର ପାଇବାର। ବଡ଼ ଘରର ବବୁଆ ସେନ ମନକେ ନା ଗାଁ ନାଇଁ ପଚରାବ। ଇ ଯେନ୍ ମନ୍ଦିର ନାଇଁ ଦେଖୁଛ କେ? ହଏ। ହେ ମନ୍ଦିରର ପିଲା ପୂଜାରୀ ଏ। ସତେ ଗା? I am ନିଜେ। ଏ ଗାଁ ଛୁଆ, ନିଜେ ବସି ହଗଲେ ଛୁଚବାନି ଆର୍ ପୂଜା। ଏଇ! କାଁ ରେ? ଏ ଧପଡ଼ାବୁ ନି ରେ। ଇ ମନ୍ଦିରେ 12 ଘରର ଛାରୀ, 13 ଘରର ରାଣୀ। ହେ! ବୁଢ଼ୀ ହଉଛେ। ବାରି ଆଡ଼ର ପୁଲା ମଠିଆ। ଇ ମନ୍ଦିରେ ପୂଜା କରସ ଗୋ? ହଁ, ହଁ। ତମକେ ପୂଜାରୀ କଲେ? ତୁମର ନାଗା ଯଦି କହେବ, ତମର ନାଁରେ ମୁଇଁ ଡେଲି ପାଏନ୍ ଢଲାମି। ଆମେ ତ ନିନି ନା ଯେନ୍ତା ଗୋ ମାମୁ, ମୋର୍ ନା ବି ସେଟା ନିନି, ତାକର୍ ନାଁ ଗାଁ ନି କହି। ଏ, ମୁଇଁ କହିଛେଁ ମୋର୍ ନାଁ, ମୋର୍ ନାଁ ନି କହିଲି ଗାଁ। ହଁ, ହଁ, କହିଲି। ସମାନେ ଗୁଟେ ଘରର ପରିବାର। ଗୁଟେଟା, ଗୁଟେଟା, ମୋର୍ ବହୁଟା ଯେନ୍ତା ମୋରଟା ବି ସେଟା। ଓ, ତୁମେ ଦୁହିଟା ଗୁଟେ? ହେ, ତାଲ ବାଲା ନେ ଅଛୁଁ ଯେ। ହେଁ? ଦୁଇ ଜଣ। ହାୟ, ଠିକ୍ କହୁଛ। ହେ ନା ନି ଚଲେ। ନନ୍ଦ ଭାଉଜ ଗୁଟେ ଘରର ଗୋ। ହେନ୍ତା ବୋଲ। ହେ କଥା ତ କହୁଛେଁ ତୁମକେ। ହେନ୍ତା ବି ଦେଲେ ନାଇଁ ହୁଏ ପୁତା। ହେ ବେଲେ ନାଁ ଗାଁ ଦରକାର। ହଁ, ହଁ। ବେଲେ ନାଁ ଗାଁ କହେବାରଟା କହିମୁ, ନାଁ ଗାଁ କହେଲେ ଘରକେ ନାଇଁ ଛାଡ଼ବ। ପହେଲା କହ ତାଲି, ପଛେ ହିସାବ କିତାବ କରମା। ସତେ କାଁ? ହଏ, ହଏ। ବେଲେ ମାମୁ ଗୋ। ହଁ। ଆର୍ ଶୁନୁଥିବ କଲେ କଲେ କହିଦେମି ଲାଡ଼େ ଗେଲେ। ଆଗ ଶୁନୁଥିବ କଲେ କଲେ କହିଦେମି ଲାଡ଼େ ଗେଲେ। ଏ ମୋର୍ ମାମୁ ଗୋ ମୋର୍। କହିଦେ, କହିଦେ, କହିଦେ ପୁତା, କହିଦେ। ଏ, ୟାରେ ନାଁ ଗାଁ କହିଲେ ନାଇଁ ଛାଡ଼ବ। ତାର କଲେ କଲେ, କଲେ କଲେ କହିଦେ, କଲେ କଲେ କହି। ହେନ୍ତା କାଁ? ହଁ, ହଁ। ଆର୍ ଶୁନୁଥିବ କଲେ କଲେ କହିଦେମି ଲାଡ଼େ ଗେଲେ। ଆଗ ଶୁନୁଥିବ କଲେ କଲେ କହିଦେମି ଲାଡ଼େ ଗେଲେ। ଏ ମୋର୍ ମାମୁ ଗୋ ମୋର୍। ମାମୁ ଗୋ। ଓ! ଏ ନା ସାଙ୍ଗେ ଦେମି ସତେ ଗୋ ମାମୁ ମୋବାଇଲ ନମ୍ବର। ନା ସାଙ୍ଗେ ଦେମି ହଏ ଗୋ ମାମୁ ମୋବାଇଲ ନମ୍ବର। ଶୁନୁଥିବ କଲେ କଲେ କହିଦେମି ଲାଡ଼େ ଗେଲେ, ଶୁନୁଥିବ କଲେ କଲେ କହିଦେମି ଲାଡ଼େ ଗେଲେ। ଏ ମୋର୍ ମାମୁ ଗୋ ମୋର୍। ଏ ହେ, ଦଲପାଲି ଦଲଦଲି। ଏ ଦଲପାଲି ଦଲଦଲି, ଆର୍ ତୁମେ ଦୁହି ଜଣ ମନ ମଲି। ନାଇଁ, ତୋର ବୁଆର କାଁ ଗଲା ରେ? ଏ ହେ, ବନାମରେ ତବଡ଼ା। ଏ ବନାମରେ ତବଡ଼ା ଆର୍ ତତେ ଖବଡ଼ା। ଏ ଜିରାପାଲି ଜାମ ଜଲଖା। ହଁ, ହଁ। ଏ ମୋର୍ ମେଲାଖୁ ଆରକେ ବାଡ଼ ସଲଖା। ଆଗୋ, ହାଡ଼କେ ସଲକେଇ ଥିବ। ଏ ହେ, ଜିରାପାଲି ଜାମ ଜଲଖା, ପିରାର ଆରକେ ବାଡ଼ ସଲଖା। ରେ ମାନି ରେ ମା। ଏ ହରିପାଲି ହଟ୍ଟା ଟାଲ। ଆଗା। ତୋର ଶିଳା ପଟା ଧରି ଘରକେ ଚାଲ। ତୁଇ ଯା, ତୋରଟା ସବୁ ଗୁରେ ଗୁରା କରି। ଏ, ତେରେ ମରା ମୋର କାନି। ତୋର ଲେଞ୍ଜ ବୁଦ୍ଧି ଦେ ଛୁଆ ପାନି। ଥଣ୍ଡା ଲାଗୁଛେ ଗୋ ପିଲା। ଏ କାନ୍ନା ସାଲେ ଭଟା। ପାଣି ଖାଉଥିଲେ ବାଦଲ ଘଟା। ଏ କାନ୍ନା କଲା ଜୁରି। ପାଣି ଖାଏସି ସୁଖା ଝୁରି। ଏ ରୋଜ ପାସେ କଲା ସର। ରୋଜ ପାସେ କଲା ସର। ଆମର କାନ୍ନା କଲା ସର। ଆରେ କେତେ କହେମି ଥରକେ ଥର। କହୁଥା, କହୁଥା। ଏ ହେ, ଆମ୍ ଖାଇଲି କଷା କଷା, ଜାମ୍ ଖାଇଲି କଷା। ସତେ କେଁ? ଆମ୍ ଖାଇଲି କଷା କଷା, ଜାମ୍ ଖାଇଲି କଷା। ହାୟ ଗୋ, ହାୟ ଗୋ। କଲା ସରି ଆର୍ ଖେମା ଢୁଲି ଆର୍ ପାତର ପାତର ମେଛା। ୱା, ନାଇଁ କହନ। ଏ ହେ, ଗାନ୍ନା ଲୁହୁରା ଚଟି। ଏ ଗାନ୍ନା ଲୁହୁରା ଚଟି। ଆଗୋ, ନିନିର ବହୁ। କାଇଁ ହେଲା ଗୋ? ଇ ତୁମର ବାଡ଼ି ନନିର ଘାଏ ଘଏତା ହେତି। ମାମୁଁ ଗୋ। ଓଏ! ଇହାଦେ ନାଁ ଗା ପଚରଉଥିଲ ନାଇଁ କେଁ? ଆଗୋ ମଧୁପୁରେ ମୋର ଘର, ପିଙ୍କି ବୋଲି ନାଁଟା ମୋର, ସାହୁ କୁଲେ ଜନମ ମୋର। ଆଗୋ ମଧୁପୁରେ ମୋର ଘର, ପିଙ୍କି ବୋଲି ନାଁଟା ମୋର, ସାହୁ କୁଲେ ଜନମ ମୋର। ନିନିର ବହୁ। କାଁ ହେଲା ଗୋ? ବ୍ରେକଅପ୍। ହେଟା କାଣା ଯେ ହେନ୍ତା କହେସ? ବ୍ରେକଅପ୍ ରେ। ଟିକେ ଷ୍ଟପେଜ। ବଏଲେ? ଆ ଦେଖ ତ। ଆଁ? ମଧୁପୁରେ ମୋର ଘର। ହଏ ଗୋ। ପିଙ୍କି ବୋଲି ମୋର ନାଁ ବଏଲ। ହଁ। ଆରେ ତୁମେ ସାହୁ କୁଲେ ଜନମ? ହଏ, ହଏ। ପୁଆ ସାହୁ ବୋଇଲେ କାଁ ସାହୁ ଗୋ? କାଁ ସାହୁ ଯେ ସନ୍ ନାଇଁ ପାଇ କାଁ? ହେଁ? ସନ୍ ନାଇଁ ପାଇ? ନାଇଁ ତ। କୁଲତା ସାହୁ ଗୋ। ହେଁ? କୁଲତା। ପୁଆ ତୁମେ କୁଇଲତାନ ଟୁକେଲେ? ହଏ। ଗୁଟେ ଜିନିଷ ପଠାବ ହେନ୍ତା ବୋଇଲେ। କାଁ ଜିନିଷ? ଲେଥା ଟିକେ ପଠାବ। ଏ ମା, ଇହାଦେ ହେତେବେଲେ ଦେଲୁ କାଁ ଯେ ଖାଏଲ ତିନ୍ ଦନା। ବେଲାର ଲେଥା ଟିକେ ଜହ ଭଲ୍ ଲାଗୁଛି। କଞ୍ଚା ତେତେ ଲଗେଇ ଦେଇଥିଲ। ହେନ୍ତା କା, ଇହାଦେ ଏବର୍ଟା ଭଲ୍ ନାଇଁ ଲାଗୁଛି? ହଏ, ଅନକେ ଟିକେ ପଠାବ ପୁତା। ହେନ୍ତା କାଏ? ହଁ, ହଁ। ଆର୍ ମଧୁପୁରେ ମୋର ଘର, ପିଙ୍କି ବୋଲି ନାଁଟା ମୋର, ସାହୁ କୁଲେ ଜନମ ମୋର। ଆଗୋ ମଧୁପୁରେ ମୋର ଘର, ପିଙ୍କି ବୋଲି ନାଁଟା ମୋର, ସାହୁ କୁଲେ ଜନମ ମୋର। ଏଲା ସାଙ୍ଗେ ଦେମି ସତେ ଗୋ ମାମୁଁ, ଆଡ୍ରେସଟା ମୋର। ଛିନା ଚକା ଦେଖି ବୁଲି ଆଇବ ମା ଆମରି ଘର। ନା ସାଙ୍ଗେ ଦେମି ସତେ ଗୋ ଗେଲା, ଆଡ୍ରେସଟା ମୋର। ଛିନା ଚକା ଦେଖି ବୁଲି ଆଇବ ମା ଆମରି ଘର। ଏ ହେ, ବଲିଆ ଧଇଲି କରପନେ। ବଲିଆ ଧଇଲି କରପନେ। ସତେ କାଁ? ଆର୍ ତୁଇ ତୋର ବଡ଼ି ଚେହେରା ଦେଖୁଛୁ ମୋର ଘିନି ଦେଲା ଦର୍ପନେ। ଆରେ, ନି କହନ ତ ଲାଜ ନି ଲାଗବା। ଉଲ୍ଟି ପାତଲୁ ଘିନଲି ନ। ତୋର କଥା ମୁଇଁ ଜାନଲି ନ। କାଁ କରବୁ ଜାନଲେ? ମୋର୍ ଠାନେ କା ଫଟ ଫଟ ଆର୍ ଯା ଚାଲି ଯା ଭଟ ଭଟ। ଆରେ ଗା ଶୁଆ। ଏ ଗୁଦାମର ଫଟା ବସ୍ତା। ହଁ। ଏ ଗୁଦାମର ଫଟା ବସ୍ତା। ହଁ। ଇ ବାଣୀ ନନି ବଡ଼େ ଶସ୍ତା। ତାର ବୁଆ ବଡ଼େ ଶସ୍ତା। ଏ ମାର ଶାଲିକାରେ ଗଡ଼ଗଡ଼ି ଦଉ ଧାନ ଖଲାକେ, ଡାକ ଦଉ ତାର ବଡ଼ ଶଲାକେ। ଇହାଦେ ନା ଗାଁ ହେଲା ବେଲେ ଘରକେ ନାଇଁ ଛାଡ଼। ଆଚ୍ଛା, ତୁମର ନାଁ କାଣା ବଏଲ? ପିଙ୍କି। ତୁମର ଗାଁ? ମଧୁପୁର। କେନ୍ ମଧୁପୁର? ତୁମର ବଲାଙ୍ଗୀର ଡିଷ୍ଟ୍ରିକ୍ଟ ପଲେଇ ଆଇଲୁ ନ। ତୁସରା ମଧୁପୁର ଗୋ। ୟାର ଗାଁ ତୁସରା? ହଏ, ହଏ। ଆ ଦେଖ ତ, ତୁମର ପିଙ୍କି ନାଁ କେ ହେ ମଧୁପୁରେ ରଖିଦେଇଥିବ। କାଁ ହେଲା ଯେ? ଏଟା ସବୁ ଜାଗା ନା ଚାଲୁଛି। ଏଇ! ଇନେ ନି ଚଲେ। ଇନେ ନା ଚଲେ। ଅରିଜିନାଲ ବାଲା କହ। ହେନ୍ତା ନାଇଁ ବଲ ତ। ହଁ। ଯେ ମାମୁ ଗୋ। ଓ! ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା ଦୁର୍ବାସା ଋଷିମୁନି ମତେ ଦେଇଥିଲେ ମାମୁ ଗୋ। ରାଧିକା। ଆର୍ କସନ୍ ରାଧା। ଆର୍ କସନ୍ ରାଧା। ଆଗାଡ଼ୁ ଗଲେ କେନ୍ତା ଦୁଇଟା ହଉଛେ, ଆର୍ ପଛାଡ଼ୁ ଗଲେ କେନ୍ତା ତିନିଟା ହଉଛେ? ଏଟା ନାଇଁ ବୁଝି ଗୋ। ଅଣଗିଆ ଯେ ଅଣଗିଆ କେ। ମୁଇଁ ଟିକେ ଅଣଗିଆଟା ଗୋ, ତାର ଅଣଗା ଥ ତ ପଛେ ଆର୍ ଖୁତେ ହେସ ଗଛେ। ଜାନୁଛ ତ। କିଛି ବିଷୟ ନାଇଁ ପାଇଲ। ହେ ତିନିଟା ଦୁଇଟା। କହିଦିଅଲ ତିନିଟା ଆର୍ ଦୁଇଟା। ମାସର ନି ପାଇଲ ଗୋ। ଆଗୋ ମାମୁ। ହଁ। ମୋରଟା ଗୁଟେ, ହଁ। ଆର୍ ମୋର୍ ବହୁଟା ଗୁଟେ, ଆର୍ ମୋର୍ ଦାଦାଟା ଗୁଟେ। ମିଶିକରି ହେଲା ତିନିଟା। ଏନ୍ତା କରି ହେଲା ତିନିଟା। ମୋର୍ ଦାଦା ଇହାଦେ ନାଇଁ ନ, ଗଗଷ୍ଟକେ ଯାଇଛନ୍, ମୋର୍ ବହୁ ଆର୍ ମୁଇଁ ହେନ ଦୁଇଟା। ସବୁ ମିଶିକରି ହେଲା ପାଞ୍ଚଟା। ଏନ୍ତା ହିସାବେ? ହଁ। ମୁଇଁ ଏନ୍ତା ହିସାବେ ନାଇଁ ସୋର୍ ପାଏ। ମତେ ଧାରା ଆକାରେ ଟିକେ କହ। ହେ ବେଲେ ପଦ ଆକାରେ କଲେ ଯେ କରି। ମାନେ ତାର ଫୁଲ ଫରମ କହିଦିଅ ମତେ। ହେନ୍ତା କା? ହଏ, ହଏ। ମେଲେ ତମ ଛୋଟ ଧର। ମାମୁ ଗୋ, ଆଗ ରା ଅକ୍ଷରେ ଗୋଲକ ପୁରେ, ଆଗ ରା ଅକ୍ଷରେ ଗୋଲକ ପୁରେ, ରାସ ଲାଗିଅଛି ସେଠାରେ। ଆର୍ ରା ବଲିଣ ରଟୁଛି ନାମ, ଜୀବ ଜପେ ମା ମାତା ଗର୍ଭରେ। ଆରେ! ମାମୁ ଗୋ। क्या बात, क्या बात, क्या बात! ରା ଅକ୍ଷରେ ଗୋଲକ ପୁରେ। ହଁ। ଆଗ ରା ଅକ୍ଷରେ ଗୋଲକ ପୁରେ, ରାସ ଲାଗିଅଛି ସେଠାରେ। ରା ରା ବଲିଣ ରଟୁଛି ନାମ, ଜୀବ ଜପେ ଗୋ ମାତା ଗର୍ଭରେ। ମାମୁ ଗୋ, ରା ଗଲା। ହଁ, ହଁ। ଇହାଦେ ଆସିଗଲା ଗୋ। ଧି। ଇହାଦେ ଆସିଗଲା ଧି। ହରମନି, ଧୀରେ ଧୀରେ ବୁତା। ଆଗ ଧି ଅକ୍ଷରେ ଧ୍ୟାନରେ ସାର। ଆଗ ଧି ଅକ୍ଷରେ ଧ୍ୟାନରେ ସାର। ଆଗ ଧି ଅକ୍ଷରେ ଧ୍ୟାନରେ ସାର, ତପି ତପରେ। ଆଚ୍ଛା ରେ। ଦାଧିନା ଧିନା ତାଥିନି ଧିନି ମା ସପତ ସୁରେ। ଦାଧିନା ଧିନା ତାଥିନି ଧିନି ମା ସପତ ସୁରେ। ମାମୁ ଗୋ। ଓ! ରା ଗଲା। ହଁ। ଧି ଗଲା। ବାସ୍, ବାସ୍। ଇହାଦେ ଆସିଗଲା। ଇହାଦେ ଆଏଲା କାର ଗାର୍ କୁକୁର ଗୁହୁକେ ଖା। ଏଇ! ମତେ ଖାଇବ? ତୁଇ କୁକୁର ଗୁହୁ ଖା। ମତେ ଖାଇବା କାଁ ବୋଲୁଥିଲି? ବେଲେ ମାମୁଁ ଗୋ। ମତେ ଯଦି ଖାଇବୁ, ହଁ। ମତେ ଖାଇବାରଟା ଖାଇବ ରେ ମା। ହଁ। ହେଲେ ମତେ ଦଶରା ମାସର କୁକୁର ଏଠା କରି ଦେଇଛେ। ଆମ ନିନି ବାଇରି କିନି ଗୋ, କିଛି ବିଷୟ ନାଇଁ, ଫୋନ ବେଲେ ଉଲ୍ଟିଆ ପୁଲ୍ଟିଆ କହି ଦେସନ୍। ତାର ବୁଲା। ଖାଲି ତୁମର କଲଜା ଖାଲି ଭାଜମି, ଫ୍ରାଏ କରମି। ଆଗ କା ଅକ୍ଷରେ କଳ୍ପନା କରି। ଛାଡ଼ି ଦେ। ଆଗ କା ଅକ୍ଷରେ କଳ୍ପନା କରି। ଆଗ କା ଅକ୍ଷରେ କଳ୍ପନା କରି କଳ୍ପବଟରେ। କାମ କ୍ରୋଧକୁ ଭୁଲ ମାୟାକୁ ମିଥୁନ ନିଦ୍ରା ତେଜି ସେଠାରେ। କାମ କ୍ରୋଧକୁ ଭୁଲ ମାୟାକୁ ମିଥୁନ ନିଦ୍ରା ତେଜି ସେଠାରେ। ଗୁବୁକୁଡୁ, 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 ଚାଙ୍ଗ, ଚାଙ୍ଗ। ଏ ଗୁବୁକୁଡୁ, ଚାଙ୍ଗ, ଚାଙ୍ଗ ରେ ଦୁଇ ପଇସାର ଗୁଣା ଭାଙ୍ଗ ରେ, ଦୁଇ ପଇସାର ଗୁଣା ଭାଙ୍ଗ। ଏ ହେ, ପଇସା ଟଙ୍କାର ମୁଫଲି। ମୋର୍ ଦଦା ନା କୁନ୍ତା ପିଲା, ମୋର୍ ବହୁ ନା ପୁଲତୁଲି। ସତା ଗା? ଏ ତ ମୋର୍ ଦଦା ବଇଛେ ଝୁମକା ଯେନ୍ ହଲଉଛେ ଏଟା। ଆ ତମର ଏ ହେ, ହଏ ଗୋ ଦଲାକ ଦଲାକ ଦଲ। ଏ ଦଲାକ ଦଲାକ ଦଲ। ଆର୍ ପଇସା ଦେବେ ଘଏତା ବଲ। କାକେ? ତମେ ଘଏତା ବଲ। ସାହା ଦେଖୁଛ, ହଲଦିଆ ଯେନ୍ ସୁଇଟର ନି ପିନ୍ଧନ୍ କେଁ? ତୁଇ ଘଏତା ବଲ ନାଇଁ। ଗାରସୁଆ। ଏ ହେ, ଭୁଜନି ହାତା ଧଟ୍ଟ କାଟେ। ହଁ। ଆର୍ ଡେବରି ହାତା ମାଟ ପାଟେ। ହଁ। ମାମୁଁ ଗୋ। ଓ! ହେ ସାଧୁ ଜ୍ଞାନୀ ଅକ୍ଷର ତିନି, ହେ ସାଧୁ ଜ୍ଞାନୀ ଅକ୍ଷର ତିନି, ହେ ସାଧୁ ଜ୍ଞାନୀ ଅକ୍ଷର ତିନି, ରାଧିକା ବୋଲି ସ୍ତ୍ରୀଲିଙ୍ଗରେ। ବେଦେ ପ୍ରମାଣ ହୋଇଛି ଜାଣ, ଛାୟାକାନ୍ତ ମାନବ ପୟରେ। ବେଦେ ପ୍ରମାଣ ହୋଇଛି ଜାଣ, ଛାୟାକାନ୍ତ ମାନବ ପୟରେ। ମାମୁଁ ଗୋ, ଇଟା ହେଲା ରାଧିକା। ବେଲେ ତିନଟା ଗଲା, ବାକି ରହିଲା ଦୁଇଟା। ରାଧା। ବେଲେ ଯୁଡ଼େ କହିଲ ଯାଇକରି। ଓଏ, ଓଏ। ସତେ ଗୋ? ହଁ, ହଁ। ବେଲେ ତମର ବଟ୍ଟା ଧର। ହଉ, ହଉ। ଆଗୋ ମାମୁଁ, ଏ ମୋ ନାଁ ରାଧିକା ସତେ ଗୋ ମାମୁଁ, ଡାକସନ୍ ମତେ ରାଧା ରାଧା ବୋଲି। ପହିଲା ତମେ ସେ ରାଧା। ମୁଇଁ ଗୋ ନିଜେ। ହଁ, ଇଟା ସେ ରାଧା। ହେଁ? ଜୁହାର ମା ରାଧା ଗୋ। କାଁ ହେଲା ଯେ? ଜହନି ଦେବ ବାଧା ରେ। ନା ଗୋ, ପଚରାସାର୍ ହେନ୍ତା କେନ୍ତା କହେସ? ଶୀତେ କେକରେ ଯାଉଛେ। ହେ, ଥଣ୍ଡା କେ କେନ୍ତା ସବୁ ବସି ଯାଉଛେ। ମାମୁଁ ଗୋ, ଏମାନେ କେତେ ଶୁଛନ୍ ଖାଲି ଯେ ସୋର୍ ନାଇଁ ଦେଖୁଛେ। ଏ ମୋ ନାଁ ରାଧିକା ସତେ ଗୋ ମାମୁଁ, ଡାକସନ୍ ମତେ ରାଧା ରାଧା ବୋଲି। ମୋ ନାଁ ରାଧିକା ସତେ ଗୋ ମାମୁଁ, ଡାକସନ୍ ମତେ ରାଧା ରାଧା ବୋଲି, ଡାକସନ୍ ମତେ ରାଧା ରାଧା ବୋଲି। ଗୋପପୁରେ ମାମୁଁ ମୋର ଘର, ରାଧା ବୋଲି। ତତେ ପାଲିଥିଲେ ଯତନ କରି। ପାପଡ଼ ରହିଥିଲି ପୀତାମ୍ବରାଣୀ ପରି, ଚଞ୍ଚଳାକୁ ନେଇ ଦେଲେ ଗୋ, ମତେ ପାଲିଥିଲେ ଯତନ କରି। କେତେ ହେସ ମାମୁଁ ଘର ବର, କହିଦେଉଛେଁ ଗୋ ନାଁଟା ମୋର। କେତେ ହେସ ମାମୁଁ ଘର ବର, କହିଦେଉଛେଁ ଗୋ ନାଁଟା ମୋର। ଦେଖି ରସିଆ ପିଲା ମରୁଛ ଭାଲି। ମାମୁଁ ଗୋ, ହେ ମୋ ନାଁ ରାଧିକା ସତ ଗୋ ମାମୁଁ, ଡାକସନ୍ ମତେ ରାଧା ରାଧା ବୋଲି। ହେ ମୋ ନାଁ ରାଧିକା ସତ ଗୋ ମାମୁଁ, କହେସନ୍ ମତେ ରାଧା ରାଧା ବୋଲି, ଡାକସନ୍ ମତେ ରାଧା ରାଧା ବୋଲି। ଏ ହେ! ଲାଲ କଲର ସିନ୍ଦୁର ଟିକା। ଲାଲ କଲର ସିନ୍ଦୁର ଟିକା ଦୂରକେ ଦିଶେ ଲାଲ ଗୋ ମାଡ଼ି, ଦୂରକେ ଦିଶେ ଲାଲ। ସତେ କେଁ? ତମକେ ଚିହ୍ନଲା ଚିହ୍ନଲା ବାଗି ଲାଗୁଛେ। ହଁ, ଯେ? ତମକେ ଦେଖଲା ଦେଖଲା ବାଗି ଲାଗୁଛେ। କେନ ଦେଖିଛ? ଯେନ ଗୁଟେ ବି ଯେନ୍ତା ଜଣା ଦେଖଲା ଦେଖଲା ବାଗି ଲାଗୁଛେ ରେ। କେନ ଦେଖିଛ ତମେ? ଏ ହେ, ଲାଲ କଲର ସିନ୍ଦୁର ଟିକା ଦୂରକେ ଦିଶେ ଲାଲ। ତମକେ ଦେଖଲା ଦେଖଲା ବାଗି ଲାଗୁଛେ। ସତେ। ତମେ ପରା ଆମର ଇ ପଦମପୁରର ବସ୍ ଷ୍ଟେସନର ମାଲ। ନି ରେ ବୁଆ, ନି ସେ। ଆମେ ତ ସମ୍ବଲପୁର। ଓ, ସମ୍ବଲପୁରରେ। ଏ ହେ, ଦେଖେ ସୁନ୍ଦରୀ ଫଲସା ଫୁଲ, ଦୂରକେ ଦିଶେ ଲାଲ ଗୋ ରାଧା, ଦୂରକେ ଦିଶେ ଲାଲ। ସତେ ଗୋ? ଏ ହେ, ଦେଖେ ସୁନ୍ଦରୀ ଫଲସା ଫୁଲ, ଦୂରକେ ଦିଶେ ଲାଲ। ହେ ଗୋ। ତମକେ ବି ଦେଖଲା ଦେଖଲା ବାଗି ଲାଗୁଛେ। ବେଲେ କେବେ ଦେଖିଥିବ? ତମକେ ବି ଚିହ୍ନଲା ଚିହ୍ନଲା ବାଗି ଲାଗୁଛେ। ସତେ ଗୋ? ତମେ ପରା ଆମର ଗୋପାପୁରର ମାଲ। ହଏ। ଏ 109। ତାର ଫୋନ ନମ୍ବର ଲାଷ୍ଟଟା କହି ଦଉଛେ ମୁଇଁ। କହି ଦେଖ। 109। ହାଏ। ଇ ଲଡ଼କିଟେ ସୁପର ହେ, ଇସ୍କୋ ମାରୋ ଲାଇନ। ଭାଗ ରେ।